ବନ୍ଧୁମାନେ, ଆପଣମାନେ ଶୁନିଥିବେ, ହିନ୍ଦୁ ଧର୍ମରେ ପୂଜା ପାଠ କିମ୍ବା ବ୍ରତ କରୁଥିଲେ ଲେସୁନ ଆର୍ ପିଆଜ ଖାଇବାଟା ମନା କରାଯାଏସି। କାରଣ ଆପଣମାନଙ୍କର ମନକେ ବି କେଭେ ପ୍ରଶ୍ନ ଆସିଛେ, କେଁ ଯେ ପୂଜା ପାଠ ଆଉ ବ୍ରତ କରୁଥିଲେ ଉଇଲ୍ ଆର୍ ଲେସୁନ ଖାଇବାର ମନା କରାଯାଏସି ବୋଲି? ଯଦି ନାଇଁ ଭାବି ବେଲେ କେଭେ ଏଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, କାଏଁ ଯେ କି ଆମେ କହେମୁ କାଏଁ ଯେ ମନା କରାଯାଏସି ବୋଲି। ନମସ୍କାର ବନ୍ଧୁମାନେ, ସତ୍ୟ ଜ୍ଞାନ ଚ୍ୟାନେଲ ଆପଣମାନଙ୍କୁ ସ୍ୱାଗତ କରୁଛି। ଆମର ହିନ୍ଦୁ ଧର୍ମ ଥି ବହୁତଟି ନିୟମ ମାନେ ଅଛି, ବହୁତଟି ମାନ୍ୟତା ମାନେ ଅଛି, ଯାର୍ କି ଆମେ ପାଲନ ବି କରସୁଁ। ଶାସ୍ତ୍ର ଅନୁସାର ହିନ୍ଦୁ ଧର୍ମ ଥି ବିଶେଷ କରି ପିଆଜ ଆର୍ ଲେସୁନ କି କେନ୍ସି ବ୍ରତ, କେନ୍ସି ପୂଜା ପାଠରେ ଖାଇବାରଟା ମନା କରାଯାଏସି। ଆଜି ଆମେ ଜାନମା କି ହିନ୍ଦୁ ଧର୍ମରେ ପିଆଜ ଆର୍ ଲେସୁନକେ ପୂଜା ପାଠରୁ କାଏଁ ଯେ ବଞ୍ଚିତ ରଖାଯାଇଛି। ଶାସ୍ତ୍ରରେ ପିଆଜ ଆର୍ ଲେସୁନକେ ରାଜସିକ ଆର୍ ତାମସିକ ଶ୍ରେଣୀରେ ରଖାଯାଇଛି। ଶାସ୍ତ୍ର ଅନୁସାରେ ଆମେ ଯେନ୍ ବି ଖାଦ୍ୟ ଖାଇବାର କଥା, ସେଟା ସାତ୍ତ୍ୱିକ ହେବାର କଥା, ଯେନ୍ଟା କି କ୍ଷୀର, ଘି, ଭାତ, ଅଟା, ଡାଲି ଇତ୍ୟାଦି ଇତ୍ୟାଦି। ତାର୍ ସାଙ୍ଗେ ରାଗ, ଖଟା, ମସଲା, ମିଠାରୁ ବନାଲା ଖାଦ୍ୟକେ ଅସାତ୍ତ୍ୱିକ ବୋଲି କୁହାଯାଏସି, ଯେନ୍ଟା କି ରଜଗୁଣକେ ବଢ଼ାସି। ପିଆଜ, ଲେସୁନ, ମାଂସ, ଅଣ୍ଡା, ମାଛ, ଇମାନେ ହଉଛନ୍ ଜାତିରୁ ଅପବିତ୍ର ଆଏ। ଇଟା ରାକ୍ଷସୀ ପ୍ରବୃତ୍ତିର ଖାଦ୍ୟ ବୋଲି କୁହାଯାଏସି। ଆମକୁ ଇ ଖାଦ୍ୟକେ ସାତ୍ତ୍ୱିକ ଆକାରେ ଗ୍ରହଣ ନାଇଁ କରବାର କଥା। ନାଇଁ ହେଲେ ଅଶାନ୍ତି, ରୋଗ, ଚିନ୍ତା ସବୁବେଲେ ଜୀବନରେ ଲାଗି ରହିଥିବା। ହେଥିର୍ ଲାଗି ବୋଲି ପୁରାଣ ମାନକୁ ଲେସୁନ ଆର୍ ପିଆଜକେ ନିଷେଧ ମନାଯାଏସି। ତାର୍ ପଛେ ଗୁଟେ ପୌରାଣିକ କଥାଟେ ବି ଅଛେ, ଯାର୍ ଅନୁସାର ସମୁଦ୍ର ମନ୍ଥନ ସମୟରେ ସମୁଦ୍ର ଭିତରୁ ଅମୃତ କଳସ ବାହାରିଥିଲା। ସେତେବେଲେ ଭଗବାନ ବିଷ୍ଣୁ ସବୁ ଦେବତାମାନଙ୍କୁ ଅମର ହେବାର୍ ଲାଗି ଅମୃତ ବାଣ୍ଟୁଥିଲେ। ସେ ସମୟରେ ରାହୁ ଆର୍ କେତୁ ଭେଷ ବଦଲେଇ କରି ଦେବତାମାନଙ୍କର ସାଙ୍ଗେ ବସିଦେଲେ। ଭୁଲରେ ଭଗବାନ ବିଷ୍ଣୁ ସେମାନଙ୍କୁ ବି ଅମୃତ ଦେଇଦେଲେ। ଯେନ୍ତା ଦେବତାମାନେ ଜାନଲେ, ସେତେବେଲେ ଭଗବାନ ବିଷ୍ଣୁ ସେ ଅସୁରମାନଙ୍କର ମୁଣ୍ଡକେ ସୁଦର୍ଶନ ଚକ୍ର ଦ୍ୱାରା କାଟିଦେଲେ। ତାକର ମୁହଁ ଭିତରକେ କିଛି ଅମୃତ ବୁନ୍ଦା ପଲେଇ ଯାଇଥିଲା ବେଲେ ସେଥିର୍ ଲାଗି ସେ ମୁଣ୍ଡମାନେ ଅମର ହେଇଗଲା, ହେଲେ ତାକର ଶରୀର ନଷ୍ଟ ହେଇଗଲା। ଯେତ୍କି ବେଲେ ଭଗବାନ ବିଷ୍ଣୁ ସୁଦର୍ଶନ ଚକ୍ରରେ ପ୍ରହାର କରିଥିଲେ, ସେ ସମୟରେ ସେ ଅସୁରର ରକ୍ତ ପୃଥିବୀ ତଲେ ପଡ଼ିଥିଲା। ସେନୁ ସେ ରକ୍ତ ବୁନ୍ଦା ମାନଙ୍କନୁ ପିଆଜ ଆର୍ ଲେସୁନର ଉତ୍ପତ୍ତି ହେଲା। ହେଥିର୍ ଲାଗି କୁହାଯାଏସି କି ପିଆଜ ଆର୍ ଲେସୁନରେ ରାକ୍ଷସର ବାସ ଅଛି ବୋଲି। ପିଆଜ ଆର୍ ଲେସୁନ ଖାଇଲେ ପାଟିରୁ ଗନ୍ଧ ଆଏସି। ଯେହେତୁ ଅମୃତ ସେମାନଙ୍କର ମୁହଁ ଭିତରକେ କିଛି ପଲେଇ ଯାଇଥିଲା ବେଲେ, ସେଥିର୍ ଲାଗି ପିଆଜ ଆର୍ ଲେସୁନରେ କିଛି ରୋଗ ପ୍ରତିରୋଧକ କ୍ଷମତା ଥିସି। ପିଆଜ ଆର୍ ଲେସୁନ ରାକ୍ଷସମାନଙ୍କନୁ ଉତ୍ପତ୍ତି ହେବାର କାରଣରୁ ଦେବୀ ଦେବତା ପୂଜା ଆଉ ବ୍ରତରୁ ଦୂର କରାଯାଏସି। ତାର୍ ସାଙ୍ଗେ ସାଙ୍ଗେ ପିଆଜ ଆର୍ ଲେସୁନ ଅଧିକ ଖାଇବାର ଦ୍ୱାରା ପୂଜା ପାଠରେ ମନ ନାଇଁ ଲାଗି ଆଉ ଦୁସରା କାମ ମାନକୁ ବେଶୀ ମନ ଲାଗ୍ସି। ଇଟା କାରଣ ଏ, ଏଥିର୍ ଲାଗି ପିଆଜ ଆର୍ ଲେସୁନକେ ପୂଜା ପାଠ ଆଉ ବ୍ରତରୁ ଖାଇବାର ମନା କରାଯାଏସି। ତ ବନ୍ଧୁମାନେ, ଆପଣଙ୍କୁ ଇ ରୋଚକ ଭିଡିଓ ଦେଖିକିରି ଆପଣଙ୍କୁ କେନ୍ତା ଲାଗଲା? ଇ ପ୍ରକାର ଧାର୍ମିକ କଥା ଜାନବାର୍ ଲାଗି ଆମର୍ ସତ୍ୟ ଜ୍ଞାନ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ସାଙ୍ଗେ ନିଜର ସାଙ୍ଗମାନକୁ ବି ସେୟାର କରୁନ୍, ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ କରୁନ୍। ଆଉ ଯଦି ଆପଣମାନଙ୍କର ପାଖେ ବି ଯଦି କିଛି ଶାସ୍ତ୍ରର ଜ୍ଞାନ ଅଛି ବେଲେ କମେଣ୍ଟରେ ଲେଖୁନ୍। ଧନ୍ୟବାଦ, ନମସ୍କାର।